ହାଇ ଫ୍ରେଣ୍ଡସ୍, ଆଜି ଆନିଛେଁ ହେୟାର କେୟାର ଭିଡ଼ିଓର ସେକେଣ୍ଡ ପାର୍ଟ। ଗୁଟେ ଭିଡ଼ିଓରେ ତ ସବୁ କିଛି କହି ନି ହେଲା, ବହୁତ ଛୋଟ ଛୋଟ ଭିଡ଼ିଓ ଯେହେତୁ ସର୍ଟସ ଏ, ତ ଇଥିରେ ବତାମି ଆମର୍ ହେୟାରରେ ଆଉ କାଣା କରିପାରମା। ଗଲା ଥର ଭିଡ଼ିଓରେ କହିଥିଲି ଶ୍ୟାମ୍ପୁ ଆଉ କଣ୍ଡିସନର ବିଷୟରେ। କଣ୍ଡିସନର ବି ବହୁତ ଜରୁରୀ ଫ୍ରେଣ୍ଡସ୍। ସବୁବେଲେ ଶ୍ୟାମ୍ପୁ କରି ସାରଲେ କଣ୍ଡିସନର ଲଗେଇକିରି ତାମାନେ 5 ମିନିଟ୍ ଛାଡ଼ିକିରି ଆମେ ହେୟାର ୱାଶ୍ କରବାର୍ କଥା। କେବେ ବି ସ୍କିପ୍ ନାଇଁ କରବେ। କଣ୍ଡିସନର ନାଇଁ ଲଗାବାର ଦ୍ୱାରା ହେୟାର ବହୁତ ଡ୍ୟାମେଜ୍, ବାଲ୍ ଫାଟସି, ବହୁତ ଭଲସେ ବଢ଼େ ନାଇଁ, ବାଲ୍ ରଫ୍ ହେଇଯାଏସି। ତ ସେ ଜିନିଷରୁ ରକ୍ଷା ପାଇବାର୍ ଲାଗି ବହୁତ ଜରୁରୀ। ସେରମ୍ ବି ଲଗେଇ ପାରମା, ଯଦି ଆମର୍ କଣ୍ଡିସନର ଶ୍ୟାମ୍ପୁ କରି ସାରଲା ପରେ ସେରମ୍ ବି ୟୁଜ୍ କରସୁଁ। ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍ ଯେନ୍ଟା କି ରହୁଛେ ସ୍ପା। ହେୟାର ସ୍ପା ବି କରବାର୍ ବହୁତ ଜରୁରୀ। ହେୟାର ସ୍ପାରେ ଆମର୍ ହେୟାରର ରୁଟ୍ ମଜବୁତ ହେସି। ଆମେ ତାର୍ ରୁଟ୍କେ ମଜବୁତ କର୍ମା, ଅଟୋମେଟିକ୍ ତଲେ ବି ହେୟାର ହେଲ୍ଦି ହେବା। ବହୁତ ଡ୍ୟାଣ୍ଡ୍ରଫ୍ ହଉଛେ, ବହୁତ ହେୟାର ଫଲ୍ ହଉଛେ, ଆମେ ସ୍ପା କରିକରି ସେଟାକେ କଣ୍ଟ୍ରୋଲ୍ କରିପାରମା। ଯେମିତି ଦୁମୁହାଁ ବାଲ୍ ଯେନ୍ଟାକି ଛିଡ଼ି ପଡୁଥିସି, ଅଧାରୁ ଦୁଇ ମୁହାଁ ହେଇକିରି ଛିଡ଼ି ଯାଏସି, ସେ ଜିନିଷ୍ ବି କଣ୍ଟ୍ରୋଲ୍ ହେସି ହେୟାର ସ୍ପାରେ। ହେୟାରରେ ଯେନ୍ ଷ୍ଟିମ୍ ଦେସୁଁ, ଯେନ୍ ହେୟାର ମସାଜ କରସୁଁ, ମସାଜରେ ରୁଟ୍ ବି ବହୁତ ଷ୍ଟ୍ରଙ୍ଗ ହେସି। ଆମେ ଧୀରେ ଧୀରେ କାଣା ହେସି କି ଉପି ହେଇକିରି ଆମର୍ ହେୟାରର ରୁଟ୍ ଦୁର୍ବଲ ହେଇଯାଇଥିସି, ତ ସେ ଜିନିଷ୍ ଆମେ ସ୍ପା କଲେ ଠିକ୍ ହେସି। ଆଉ ଗୁଟେ କଥା, ମନ୍ଥରେ, ତାର୍ ମାନେ 3 ମନ୍ଥରେ ଗୁଟେ ହେୟାର କଟ୍ କରବାର୍ ବହୁତ ଜରୁରୀ। ଆମର୍ ଧୀରେ ଯୋଉ ଡ୍ୟାମେଜ୍ ହେୟାର ହେଇଯାଇଥିସି ତଲକେ, ତ ସେ ଜିନିଷ୍କେ କାଟବାର୍ ବି ବହୁତ ଜରୁରୀ। ଯେ 3 ମନ୍ଥ ଯାର୍ ଗ୍ରୋଥ୍ ଭଲ୍ ଅଛେ, ତାକେ 3 ମନ୍ଥରେ ହେୟାର କଟ୍ କରବାର୍ କଥା, ଯାର୍ ଗ୍ରୋଥ୍ ଟିକେ କମ୍ ଅଛେ, ତାକେ 6 ମନ୍ଥରେ କରବାର୍ କଥା। ଡ୍ୟାମେଜ୍ ହେୟାର ଯେତ୍କି ଆମେ କାଟିଦେମା, ସେତ୍କି ହେୟାର ହେଲ୍ଦି ଆର୍ ଭଲ୍ ଦିସ୍ବା। ତ ଇ ଜିନିଷ୍ ମୋର୍ କେନ୍ତା ଲାଗଲା, କମେଣ୍ଟ କରି କରି କହେବେ। ଆଉ ମୋର୍ ଭିଡ଼ିଓକେ ଟିକେ ଲାଇକ୍, ଭଲସେ ସବସ୍କ୍ରାଇବ୍ ସମସ୍ତେ ଟିକେ କରିଦେବେ। ଖାଲି ଦେଖି ଦେଇକିରି ସ୍କିପ୍ କରିଦେଲେ ନାଇଁ ହୁଏ। ଯଦି ଭଲ୍ ଲାଗୁଛେ ମୋର୍ ଟିପ୍ସ ମାନେ, ମତେ କମେଣ୍ଟ କରିକରି ଜଣାବେ। ଆଉ କେନ୍ଥିର କାଣା ପ୍ରୋବ୍ଲେମ୍ ଅଛେ, ମତେ କମେଣ୍ଟ କରିକରି କହେବେ, ମୁଇଁ ସେଥିର୍ ସଲ୍ୟୁସନ୍ ମୁଇଁ ନିଶ୍ଚୟ ବତାମି। ତ ମତେ ଇ ସବୁ ବତେଇକିରି ମତେ ଭଲ୍ ଲାଗ୍ସି। ଆପଣମାନେ କେତେ ଇ ଜିନିଷ୍ ଜାନିକିରି ଖୁସି ହଉଛନ୍ କି ଭଲ୍ ଲାଗୁଛେ, ସେ ଜିନିଷ୍ ଆପ୍ଲାଏ କରୁଛନ୍, ମତେ ପ୍ଲିଜ୍ ଜଣାବେ, ମତେ କମେଣ୍ଟ କରବେ, ମତେ ସବସ୍କ୍ରାଇବ୍ କରୁନ୍, ମୋର୍ ଭିଡ଼ିଓକେ ଲାଇକ୍ଟେ କରିକରି ସେୟାରଟେ କରିଦଉନ୍। କିଛିଟା କାହାକେ ଯଦି କିଛି ବି ଉପକାର ହେବା, ଇ ଜିନିଷ୍ ନେଇକିରି କିଛି ବି ନଲେଜ୍ ମିଲବା, ମତେ ବହୁତ ଖୁସ୍ ଲାଗ୍ବା। ତ ଇ ଜିନିଷ୍ଟା ମୋର୍ ଲାଗି ବହୁତ ଖୁସିର କଥା। ମୁଇଁ ଗୁଟେ ଜିନିଷ୍ଟେ ଷ୍ଟାର୍ଟ କରିଛେଁ, ଗୁଟେ ନଲେଜଟେ ଜଣେକେ ଦଉଛେଁ, ତ ସେଟା ଆପଣମାନେ ବି ମତେ ତାର୍ ବିଷୟରେ କିଛି ଅପଡେଟ୍ ଦେବେ ବେଲେ ମତେ ବି ବହୁତ ଖୁସ୍ ଲାଗ୍ବା। Thank you.